ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ଦୀପା ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଫିର୍ ଗୁଟେ ନୂଆ ଭିଡ଼ିଓ ଆନିକିନା। ଆଜି ଦେଖମା ଆମେ ମ୍ୟାଙ୍ଗୋର ମିଲ୍କ ସେକ୍, ଯେନ୍ଟା କି ବହୁତ ଇଜି ଆଉ ବହୁତ ଜଲ୍ଦି ଫଟାଫଟ ହେଇଯାଏସି ଆଉ ଛୁଆମାନେ ପିବାର୍ ଲାଗି ଇଟାକେ ବହୁତ ଖୁସି ହେସନ୍। ଚାଲୁନ୍, କେନ୍ତା କରି ବନାମା ଯେ ଝଟପଟରେ ପୁରା ମ୍ୟାଙ୍ଗୋ ମିଲ୍କ ସେକ୍, ଦେଖମା ଚାଲୁନ୍ ଭିଡ଼ିଓ। ଦେଖୁନ୍, ଇନ ମୁଇଁ ଦୁଇଟା ମ୍ୟାଙ୍ଗୋ ନେଇଯାଇଛେଁ। ଆକ୍ଚୁଆଲି ଗୁଟେ କର୍ମି ଏକା ମୁଇଁ, ଦୁଇଟା ଆଣିଥିଲି, ବାକି ଗୁଟେକେ କର୍ମି। ଦେଖୁନ୍, ପହେଲା ଏଟାକେ ମୁଇଁ ଚାଁଛି ଦଉଛେଁ। ଇହାଦେ ତ ମ୍ୟାଙ୍ଗୋ ମାର୍କେଟରେ ବହୁତ ମିଲୁଛେ, ଆଉ ଖାଇବାର୍ ଲାଗି ମ୍ୟାଙ୍ଗୋ ତ ବହୁତ ଭଲ୍ ଲାଗ୍ସି, ସମସ୍ତଙ୍କୁ ଭଲ୍ ଲାଗୁଥିବା। ମତେ ତ ମ୍ୟାଙ୍ଗୋ ବହୁତ ଭଲ୍ ଲାଗ୍ସି। ଦେଖୁନ୍, ମୁଇଁ କାଟିଦେଲି ଆଉ ତାର୍ ସବୁ ପ୍ଲମ୍କେ ବାହାର କରିଦଉଛେ ମୁଇଁ କାଟି କରି ଏକା। ଟିକେ ବେଶୀ ପାଚି ଯାଇଛେ। ଏନ୍ତା କରି ପହେଲା କାଟିଦେମା। ସବୁକେ କାଟିଦେଲା ପରେ ଇଟାକେ ଦେଖୁନ୍, ମୁଇଁ ବାଉଲରେ ନେଇଯାଇଛେ। ଏବେ ଇଟାକେ ଗ୍ରାଇଣ୍ଡର ଜାର୍ରେ ପକେଇଦେମା ଆଉ ଇଟାକେ ଭଲ୍ କରି ପୁରା ଗ୍ରାଇଣ୍ଡିଙ୍ଗ କରିଦେମା। ଦେଖୁନ୍, ଗ୍ରାଇଣ୍ଡର ଜାର୍ରେ ମୁଇଁ ସବୁ ଆମକେ ପକେଇଦେଲି, ଯେନ୍ଟାକେ କାଟିଥିଲି ତାର୍ ପ୍ଲମ୍ ସବୁକେ। ତାପରେ ଏଥିରେ ପକେଇଦେମା କ୍ଷୀର ଟିକେ ଆଉ ଚିନି ଟିକେ। ଚିନି ଆପଣ ଆପଣଙ୍କର ଟେଷ୍ଟ ଅନୁସାରେ ନେବେ। ଯଦି ଆମ୍ବର ମିଠା ଦେଖିକିନା ନେବେ, ଆମ୍ବ ଯଦି ବେଶୀ ମିଠା ଅଛେ ତ କମ୍ ଚିନି ନେବେ। ତାପରେ ଦେଖୁନ୍, କ୍ଷୀର ପକେଇ ଦଉଛେ ମୁଇଁ। ବେଶୀ ବହଳିଆ ନାଇଁ କରବେ କି ବେଶୀ ପାଣିଆ ବି ନାଇଁ କରବେ। ଦେଖୁନ୍, ଏବେ ଗ୍ରାଇଣ୍ଡିଙ୍ଗ କରିଦେଲି, ଆଉ ଟିକେ ବହଳିଆ ହେଇଯାଇଛେ, ତ ସେଥିରେ ଆଉ ଟିକେ କ୍ଷୀର ପକେଇକିନା ମୁଇଁ ଆଉ ଥରେ ଏଟାକେ ଗ୍ରାଇଣ୍ଡିଙ୍ଗ କରିଦେମି। ଏବେ ଦେଖମା, ଆମର୍ ମିଲ୍କ ସେକ୍ ପୁରା ରେଡ଼ି ହେଇଗଲା। ଏକଦମ୍ ଝଟପଟ ଦୁଇଟା ଇନଗ୍ରେଡ଼ିଏଣ୍ଟରେ ଆମର୍ ମିଲ୍କ ସେକ୍ ରେଡ଼ି ହେଇଗଲା। ଏଟାକେ ଏବେ ସର୍ଭ କର୍ମା। ଆଇସ୍ ବି ପକାବେ, ଆପଣମାନଙ୍କର ଇଚ୍ଛା, ଯଦି ଆଇସ୍ ପକାବେ ବେଲେ, ବାକି ମୁଇଁ ଏବେ କରୋନା ଲାଗି ଆଇସ୍ ନାଇଁ ପକାବାର୍। ଦେଖୁନ୍, ଯାହାକେ ଭଲ୍ ଲାଗଲା ଭିଡ଼ିଓ, ଲାଇକ୍ କରିଦେବେ, ସେୟାର କରିବେ, ଯଦି ଚ୍ୟାନେଲରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ। ଚାଲୁନ୍, ଦେଖା ଆମେ ଫିର୍ ଗୁଟେ ନୂଆ ଭିଡ଼ିଓରେ, ସେତେବେଲେ ତକ୍ ଲାଗି ବାଏ ବାଏ, ରହିଲି।